ବେଦାନ୍ତ ଗେଟ୍ ନମ୍ବର 2 ସମ୍ମୁଖରେ କୁରେବଗା ଗ୍ରାମବାସୀମାନଙ୍କ ଧାରଣା। ବେଦାନ୍ତ ଆଲୁମିନା କାରଖାନା ବିରୁଦ୍ଧରେ ଶହ ଶହ ଗ୍ରାମବାସୀମାନେ ଆସ୍ ଯୋଗୁଁ ହେଉଥିବା କ୍ଷୟକ୍ଷତି, ସ୍ଥାନୀୟ ନିଯୁକ୍ତିକୁ ନେଇ ଅଭିଯୋଗ କରିଛନ୍ତି। କମ୍ପାନୀର ବେପରୁଆ ଆସ୍ ପରିଚାଳନା ଅନେକ ସମୟରେ ପବନରେ ଉଡ଼ି ପୋଖରୀ, ନଦୀ, ନାଳରେ ପଡୁଛି। ଜଳ ପ୍ରଦୂଷଣ ସହ ପରିବେଶ ପ୍ରଦୂଷଣ ହେଉଥିବା କହିଛନ୍ତି ଗ୍ରାମବାସୀ, ଯେଉଁଥିରେ ଗ୍ରାମବାସୀ, ପଶୁପକ୍ଷୀମାନେ ରୋଗାକ୍ରାନ୍ତ ହେବାର ସମ୍ଭାବନା ରହିଛି। ସେହିଭଳି କମ୍ପାନୀ ଯେତେବେଳେ ଜମି ଅଧିଗ୍ରହଣ କରିଥିଲା, ସେହି ସମୟରେ ଚାକିରି ଦେବାର ପ୍ରତିଶ୍ରୁତି ଦେଇଥିଲା, ଯାହା ବର୍ତ୍ତମାନ ପ୍ରତିଶ୍ରୁତିରେ ହିଁ ରହିଛି। ଯେପର୍ଯ୍ୟନ୍ତ ଦାବି ପୂରଣ ନ ହୋଇଛି, ସେ ପର୍ଯ୍ୟନ୍ତ ଆନ୍ଦୋଳନ ଜାରି ରହିବ ବୋଲି ଗ୍ରାମବାସୀମାନେ କହିଛନ୍ତି। ଗାଁର ଆମେ ସବୁ ଯେତ୍କି ଅଛୁଁ ଗୋଷ୍ଠୀ ସବୁ କୁରେବଗା ଗାଁର। ଆଉ ଇଟା ସବୁ ଯେନ୍ ଆଜି ଗେଟ୍ ଯେନ୍ ଷ୍ଟ୍ରାଇକ୍ ହେଇଛେ, ଇ ଷ୍ଟ୍ରାଇକ୍ଟା ଆସପଣ୍ଡରୁ ଯେନ୍ ଆମର୍ ପ୍ଲାଣ୍ଟ ଭିତରୁ ଆସ୍ ଯେନ୍ କୋଇଲା ପୋଡ଼ିକରି ଆସପଣ୍ଡକେ ଯେନ୍ ଯାଇଛେ ପାଇପ୍, ସେ ପାଇପ୍ ନାଲାର ସାଇଡ୍ ସାଇଡ୍ ହେଇକରି ସେ ଆସପଣ୍ଡ, ସିରିଆପଲ୍ଲୀ ଆସପଣ୍ଡକେ ଯାଇଛେ। ସେ ପାଇପ୍ଟା ରାତି କେତେବେଲେ ଫାଟିଛେ କେଜାଣି, ନି ଜାନି, ସେ ସାରା ଆସ୍ ପାଇପ୍, ସେ ପାନି, ଦୂଷିତ ପାନି ଗୁଡ଼ାକ ସବୁ ଆମର୍ କୁରେବଗା ଦେଇକରି ଯେନ୍ ନାଲାଟା ଯାଇଛେ, ସେ ନାଲା ଯାଇକରି ଖେରୱାଲ ବ୍ରିଜ୍ ହେଇକରି ସେ ହୀରାକୁଦ ଡ୍ୟାମ୍ ସାଙ୍ଗେ ମିଶିଛେ ସେ ନାଲା। ସେ ନାଲାରେ ସବୁ ଆସ୍ ପାନି ପାଇପ୍ ଇଏ ସବୁ ଆସ୍ ପାଟୁଛେ ତ ପାଟୁଛେ ସେଟା। ଆଉ ବାରମ୍ବାର ଇଟା ବର୍ଷରେ ଇଟା ପହେଲା ନୁହେଁ, ଇଟା କମ୍ ସେ କମ୍ ବର୍ଷରେ ଚାରି ଥର ପାଞ୍ଚ ଥର ବାରମ୍ବାର ଇଟା ଫାଟୁଛେ। ଆଉ ସେ ନାଲା ବି ସଫେଇ ନି ହେବାର୍। ଆମେ ବାର ବାର ସେଟାକେ କହିଛୁଁ କି ନାଲା ସଫେଇ କରାଯାଉ। ନାଲାରେ ପୁରା ବାଏଲ୍ ଇଏ ଘାସ ଆସିକିରି ସବୁ ସାଇଡ୍ ସାଇଡ୍ରେ ମାଟି ପକେଇକିରି ରାସ୍ତା ଚଉଡ଼ାଟା ବି ସାଁକୁର କରିଦେଲାନ, ଛୋଟ କରିଦେଇଛେ। ପାନି ଅଭାବ, ସେନୁ ସେ ପାନି ଯେନ୍ ଉଠଉଛୁଁ ଚାଷ୍ ଜମିରେ, ସେ ଚାଷ୍ ବି ହେଇ ନି ପାରବାର୍। ଆସ୍ ପାନି, ଆର୍ ସେଥିରେ ମାଛ୍ ବି ଯେତ୍କି ଏନ୍ତା ହେଇଯାଉଛନ୍ ଯେ ମାଛ୍ ବି ଆଜି ମରିଥିବେ। ଆପଣ ବି ଯିବେ ସେ ଜାଗାକେ, ଆର୍ ସେ ଜାଗାରେ ଦେଖିବେ ମାଛ୍ ବି ମରିଥିବେ, ସେ ଗାଏ ଗୋରୁ ପାନି ବି ପିଇ ନି ପାରବାର୍, ଦୂଷିତ ପାନି। ଆର୍ ସେଟା ଯାଇକିରି ହୀରାକୁଦ ଡ୍ୟାମ୍ ହେତ୍କି ଦୂର ତକ୍ ଯେତ୍କି ଲୋକ୍ ବି ପାନି ପିଉଛନ୍, ସବୁ ସେ ତ ଦୂଷିତ ପାନି ପିଉଛନ୍ ନା। ଆପଣଙ୍କର ମୁଖ୍ୟ ଦାବି ପୂରା ନାଇଁ ହେଲେ କାଣା ଗେଟ୍ ବନ୍ଦ? ହଁ, ମୁଖ୍ୟ ଦାବି ପୂରା ନି ହେବାର୍ ତକ୍ ଆମେ ଗେଟ୍ ବନ୍ଦ ରହେବା। ମୋର୍ ନାଁ କିଶୋରୀ ନାୟକ। କୁରେବଗାର ଆମେ ସମସ୍ତେ ବାସିନ୍ଦା ଆଉଁ। ଫ୍ୟାକ୍ଟ୍ରି ଆଇଲା ଦିନୁ ଆମର୍ ଗାଁର ବହୁତ ଅସୁବିଧା ହଉଛେ। ଜଙ୍ଗଲ ଜମିନ୍ କାଟଲା ଭାଉରେ, କାହାକେ କିଛି ନି କହି, ଗାଁ ନେ ଜମିନ୍ ଲୋକ୍ ଭି ନି ଜମି, କିଛି ନି କହି, ତାର୍ ମନେ ମନେ କାଟଲା, ବଡ଼େ ବଡ଼େ ଗଛ୍ ମାନେ କାଟିଦେଲା, ଆସ୍ ମାନେ ଆମର୍ ଘର୍ ତରାନୁ ଗଦେଇ ଦେଇଛେ। ଆଉ ଯେନ୍ ଆମର୍ ନାଲାଟେ ଥିଲା, ଜମି ତ ସବୁ ନେଲା, ଆଉ କିଛି ଲୋକକେ ଚାକରି ଦେଲା, କିଛି ଲୋକକେ ଦେଇଛେ, ଆମେ ନି କହିଗଲା ନି କହେବାର୍, ବାକି 8-10 ଲୋକ୍ କି 15 ଲୋକ୍ ଆମର୍ ଡିଫେକ୍ଟ ଏରିଆର ଦେଇଛେ, 20 ଲୋକ୍ କେତେ କେତେ। ଆଉ ଆମେ ବି ବାର ବାର ଲେଖିଗଲା ଦେଲୁନ, ପ୍ରଶାସନକେ ଶୁଣାଲୁନ, ବାକି MLA ମନ୍ତ୍ରୀ ଯାକ ବି ଆମେ ପଠେଇଦେଲୁନ, କେହି ନି ଶୁନବାର୍ ଆମର୍ କଥା। ଆରୁ ଆସ୍ ପାନି ଯେତେ ବିଷାକ୍ତ ପାନି ଆମର୍ ଜୋର୍ ନାଲାକେ ଆଉଛି, ଆମର୍ ଗାଏ ବଲଦ୍ ପିଇ ପାରବାର୍ ନି, ଘା ହେଇଯାଉଛେ ମୁହେଁ, ତାରପରେ ଗୋଡ଼ ଘା ହେଇଯାଉଛେ। ଆର୍ ଯେନ୍ ଟିକେ ଟିକେ ଜମିନ୍ ବଚିଛେ, ଆମେ ସେଟା ଚାଷ୍ କରୁଛୁଁ। ଆମେ ଆଗ ଯାଉଥିଲୁ, ସେ ନାଲା ଭିତରୁ ପାନି ଟିକେ ଆନୁଥିଲୁ ଆଉ ପିଉଥିଲୁ, ଆଉ ଫେର୍ ବି ଆମେ ସେନେ ଖେତି ବାଡ଼ି ଆମେ ଚାଷ୍ କରୁଥିଲୁ। ତାରପରେ କାଣା ହଉଛେ, ସେ ଖେତି ବାଡ଼ି ସେଟା ବି ପିଇ ନି ପାରବାର୍। ଆର୍ ନାଲାଟା ଏତେ ଅବସ୍ଥା କରିଦେଲାନ କମ୍ପାନୀ। ଆମେ ବାର ବାର ଆମେ ଲେଖିଗଲା ଦେଲୁନ, ଆଜ୍ 20 ବରଷନୁ କମ୍ ସେ କମ୍ ନି ହେଲେ ବି 15 ଥର ଲେଖିଥିମୁ, ହେଲେ ବି ନି ଶୁନେ। ସେ କାଣା ନି ଶୁନବା, ସେଟା ଉପରନୁ ତାକର୍ କାଣା ଅଛେ କି କାଣା ଅଛେ, ସେ ଭଗବାନ ଜାନବା, ଯାହା ବି ହଉ। ତାରପରେ ବିଷାକ୍ତ ଗ୍ୟାସ୍ ଯେନ୍ ଆଉଛି, ଆମର୍ ଚାଷ୍ ଜମିନ୍ କିଛି ନି ହେବା, ଯେନ୍ ଟିକେ ଟିକେ ବଚିଛେ, ସେଟା ବି ଆମେ ଚାଷ୍ କରି ନି ପାରବା। ହେତେ ବେଲେ ସିଜନ୍ ଥି ଆସି ଯାସି ଦେଖବେ, ଆମେ ଲେଖିକଲା ବି ଦେଇଛୁଁ, ଆମନେ ପ୍ରମାଣ ବି ଅଛି ଯେ ସେ ଗ୍ୟାସ୍ ଯେତେବେଲେ ଆସି ଏତ୍କି ଜୋର୍, ତାର୍ ମାନେ ଆମର୍ ଧାନ୍ ପନିପରିବା କରସୁଁ, ସବୁ ପୁରା ଲାଲ୍ ହେଇଯିସି। ଆଉ ସେଟା ହୁଏନି, ଯେନ୍ ଧୁକା ମାରସି ସେଠି ପୁରା ଏକଦମ୍ କ୍ଷତି ହେଇଯିସି। କେତେବେଲେ ଏଟା ଗେଟ୍ ବନ୍ଦ କରିକି? ଆଜି ଆମେ ସକାଲୁ ଆଇଛୁଁ, ଜାନଲେ କି ନି? ଆଉ ଇ ଆସ୍ ଫାଟବାରଟା ବାର ବାର ଫାଟୁଛି। ହେଲେ ଆମର୍ ଗାଏ ବଲଦ୍ କେନେ ଚରବେ କେନେ, ପାନି ପିଇବେ କେନେ? ହେଲେ ଜମିନ୍ ନେଲେ ବାହାରର ଲୋକକେ ଚାକିରି ଦେଲା, ଆଉ ଗାଁର ଲୋକକେ ଅସୁବିଧା ପକାଲା। ଆଉ ଆସ୍ ମାନେ ଯେନ୍ ପାହାଡ଼ ଗଦେଇଛେ, ଦେଖୁନ୍, ଆପଣମାନେ ବି ଦେଖିପାରବେ ଯେ ଆମର୍ ଘରନୁ 50 ମିଟର ଦୂରେ ଅଛେ ସେଟା। ଆମେ ଖାଲି ଆସ୍ ଟିକେ ଧୁକା ଦେଲେ ଆସ୍ ପୁରା ଘରକେ ପଲେଇ ଯାଇଛେ। ଆଉ ଲେଖିକରା ଯଦି ଆମେ ଦେଉଛୁଁ, ହଁ ଚାକିରି ଦେବି, ଆଜ୍ ଦେବି, କାଲ୍ ଦେବି, ଖାଲି ସେ କହତେ ଲାଗୁଛେ, ଆମକେ ଧୁଆଁ ବୁଲଉଛେ। ବେଲେ ଆପଣଙ୍କର ଇ ଯେନ୍ ଡିମାଣ୍ଡ ମାନେ ଯଦି ପୁରା କାଣା ଡିମାଣ୍ଡ? ତାର ପାଇପଲାଇନ ଅଲଗାଉ, ଜାନଲେ କି ନି? ହେ ଯେନ୍ ଆମର୍ ହେ ଭିତରେ ଯେନ୍ ଲାଇନ୍ ଦେଇଛେ, ଆମେ ନାଲାଟା 50 ଥର କଲୁନ। ଆମେ ଯେ ନାଲା ତୁମର ଇଏ ମଇଲା ପାନି ଆଉଛେ, ଗାଏ ବଲଦ ଆମର ପିଇ ନି ପାରବା। ଆମେ ବି ସେ ବାଟେ ଯେତେବେଲେ ଯେନ୍ତା ଟିକେ ଟିକେ ଜମିନ୍ ଅଛି ଯାଉଛୁଁ, ସେଠି ବି ଆମେ ଚାଲି ଯାଇ ନି ପାରବା। ନାଲାଟା ଏତେ ଅବସ୍ଥା ହେଲାନ, ଆପଣମାନେ ବି ଚଲୁନ୍ ସେ ସ୍ପଟ୍କେ ଦେଖି ପକାବେ କେନ୍ତା ଅଛେ ଯେ, ଜାନଲେ କି ନି? ତାରପରେ କାଣା ହଉଛେ କି, ଇଏ କାଣା କରୁଛେ, ଆମେ ଯେନ୍ଟା ଖବର ପାଉଛୁଁ, ସେଟା କହେବାରଟା ବି ଆମକେ ଟିକେ ଲାଜ୍ ଲାଗି ଯାଉଛେ। ଖାଲି ଲୋକକୁ ଧୁଆଁ ବୁଲଉଛେ, ଆଉ କିଛି ଲୋକକେ ହେ ପଇସା କରି ବି ଦଉଥିବା ବୋଇଲେ ତ ସେ ହେନ୍ତା ସେ ଚଲଉଛନ୍ କି କାଣା କରୁଛନ୍ ସେ ଭଗବାନ ଜାନବା, ଜାନଲେ କି ନି? ତାରପରେ କାଣା ହଉଛେ, ଖାଲି ଚାକିରି ଦେବି, ଇଟା ଦେବି, ସେଟା ଦେବି। ଏଖେନ୍ ଯେତେବେଲେ ଆମେ ଆଉଛୁ, ଆମର୍ ଗାଁ ଭାଉଁରେ ବୁଲି ଦେବା, ଭାଉଁରେ। ଆର୍ ଲୋକର୍ନୁ କାଣା ନେବା, ସେ କାଣା ଡାଟା ନେବା, କାଣା ନେବା, କି ଜିନିଷେ, ଆର୍ କିଛିର ସୁବିଧା ନାଇଁ। ପଥର ପେଚିଂ କରବାର୍ ଲାଗି ଆମେ 100 ଥର କହେଲୁନ। ଆମର୍ ଗାଁର ସୁବିଧା କରବାର୍ ଲାଗି କଥା। ଆଉ ଆର୍ ଦେଖ, ଏଖେନ୍ ସାଇଲୋ କରିଛେ ଇଟା। ସାଇଲୋ କରିଛେ, ଆମେ କାଣା ସାଇଲୋ ଯେ ନି ଜାନି, ବାକି ଲୋକ ଶୁନବାର୍ ନୁ ଆମେ ପାଉଛୁଁ ଯେ ଇଥି ବହୁତ ଦୁନିଆ ଯିବା। ତାହେଲେ ଆପଣଙ୍କର କଥା ନାଇଁ ଶୁନବାର୍ ତ ଗେଟ୍ କେ ବନ୍ଦ କରିଦେବେ? ଆମେ କରୁଥିମୁ ବନ୍ଦ, କରିମୁ ଆଉ ଛାଡ଼ମୁନି। ଝାରସୁଗୁଡ଼ାରୁ ସୁରଜ କୁମାର ସେଠଙ୍କ ରିପୋର୍ଟ, ଓଡ଼ିଶା ଭଏସ 24।